Welcome to back ମୋର ନ୍ୟୁ ୟୁଟ୍ୟୁବ୍ ବ୍ଲଗ୍କୁ। ବହୁତ ଦିନ ହେଲା ମୁଁ ବ୍ଲଗ୍ ପକେଇ ପାରୁନଥିଲି, କାହିଁକିନା ମୋର କିଛି ପ୍ରୋବ୍ଲେମ୍ ଇସ୍ୟୁ ଥିଲା। ତ ଆମେ ଆସି ସଡ଼ନ୍ ପହଞ୍ଚି ଯାଇଛୁ ଗୋଟେ ଜାଗାରେ କି ହେଉଛି ଅଶୋକ ଝର, ଯେଉଁଟାକି ୱାଟରଫଲ୍ ରହୁଛି। ତ ମୁଁ ସେସବୁ ପ୍ରୋଗ୍ରାମ୍ ବିଷୟରେ ଜାଣିନଥିଲି, ବାସ୍ ଆମର ଯିବାର ଥିଲା ପ୍ରୋଗ୍ରାମ୍ ଓଳା। ଆସିକି ବହୁତ ମାନେ ଗାଁ ଭିତରେ ବୁଲି ବାଲିକି ଆସିଥିଲେ। ଆପଣଙ୍କ ଭିଡ଼ିଓରେ ବ୍ଲଗ୍ ଅଛି, ତମେ ଦେଖିପାରିବେ। ତ ଷ୍ଟାର୍ଟିଂରୁ କରିପାରିଲେନି, ଆଜି ଲାଷ୍ଟ ପଏଣ୍ଟ ଦେଖୁଛି। ଭାଇ ଏଠି ତାଙ୍କର ଝଗଡ଼ା କଲେଣି ତାଙ୍କର, ମାନେ ଫଟୋଗ୍ରାଫି କରିବା ପାଇଁ। ତ ଦେଖିପାରୁଥିବେ। ତ ନେକ୍ସଟ ଟାଇମ୍ ଦେଖନ୍ତୁ, ଦେଖିଥିବେ। କର। ଆଚ୍ଛା, ତମେ ତ ଆଗେ ମୁଖ୍ୟ ଆଉ। ଏ ଦିଟା ଆଉଛନ୍ତି ପଛରେ। ତାର ନିଶ ନାହିଁ, ଆଗଟାର ବି ନିଶ ନାହିଁ। ଇଏ ହେଉଛି ଆମ ଗାଁ। ଭୁଲି ଯାଇଥିଲୁ ଆମେ, 50 ବର୍ଷ ପରେ ଆଇଛୁ ଆମ ଗାଁକୁ। ସରି, 20 ବର୍ଷ ପରେ। ଆମେ ରହୁଥିଲୁ ବାଙ୍ଗାଲୋରରେ। ମାଲିକ, ଆମର କମ୍ପାନୀର ମାଲିକ ମରିଗଲା, ଛାଡ଼ିଦେଲୁ, ପଳେଇ ଆଇଲୁ। ଆଉ ଦେଖନ୍ତୁ, ପଛ ବ୍ୟାଗରେ ଖାଲି ପଇସା ହିଁ ପଇସା। ଖାଲି ହମ୍ପ। ପାହାଡ଼ କଟେଇକି। ଭାଇ, ଏଠି ଖାଲି ପାଣି ହିଁ ପାଣି, କାଦୁଅ ପାଣି। ସେମାନେ କୁଆଡ଼େ ଗଲେ? ଜଗନ୍ନାଥ। ଜାଗା ଦେଖନ୍ତୁ। ନଜାରା ତ ଗୁଡ଼ି ଗୁଡ଼ି। ବାମୁଣୀ ମେଘ ନା? ଭାଲୁ ଗାଈ। ଆସି ପହଞ୍ଚିଗଲେ ବର୍ତ୍ତମାନ। ନା। ଏ ଭାଇ ମୋର ବ୍ଲଗିଂ ଷ୍ଟାର୍ଟ କରିସାରିଲାଣି। ଏଣ୍ଟ୍ରି ତ ସିଧା। ଚାଲ, let's go. Let's go. ପାଗଳା। ଜାଗାଟା ବହୁତ ସୁନ୍ଦର ଅଛି। ଆରେ। ଚନ୍ଦୁ, ଚନ୍ଦୁ, ଫିଡବ୍ୟାକ୍ କଣ ଦବୁ? ହଁ, ଆଉ ନାଲି କରିକି ଆଣିଲୁନୁ। ଭାଇ, ତମ ପାଣି ବୋତଲ ନେଇଯାଅ। ଦୟା କରୁଛୁ। ୱାଟର ବୋତଲ ନେଇଯାଅ। ଆମ ପାଗଳ ଗ୍ରୁପ ଚାଲୁଛନ୍ତି। ଏ, ମୁଁ କଣ ତମ ପଛ ସବୁ ସୁଟ୍ କରିବି? ଚନ୍ଦୁ, ମୁଁ ପଛ ସବୁ ସୁଟ୍ କରିବି ନା? ତାଙ୍କର ବ୍ଲଗ୍ ମାନେ ଫଟୋଗ୍ରାଫି ସୁଟିଂ ହେଉଛି। ଇଏ ଆମର କ୍ୟାମେରାମ୍ୟାନ୍ କୁଆଡ଼େ ଗଲେ? କ୍ୟାମେରା ମୁହଁ ଦେଖ। ହଁ, କ୍ୟାମେରାମ୍ୟାନ୍ ଟୁଙ୍ଗା, ଇଏ ତାର ଭାଇ ଡୁଙ୍ଗା, ଇଏ ତା ଭାଇ ତାର କଣ? ଠେଙ୍ଗା। ତ ଆମେ ପଳେଇ ଆସିଛୁ ଚାରି ଜଣ ଆଜି। ତ ଚାଲ ଜଲ୍ଦି ଜଲ୍ଦି ଫଟୋ ଉଠାଅ, ଚାଲ ଯିବା। ଫାଇନାଲ ଗାଇସ୍, ଆଜି ଆମର ଫଟୋଗ୍ରାଫି ଖତମ ହେଇଗଲା। ତ ଆମେ ଚାଲିଲୁ। କିଏ ରହିଲା ଆଉ? ଚାଲ ଚାଲ, ଜଲ୍ଦି ଚାଲ। ତୁ ଟୁଙ୍କୁରୁ ବେଶୀ ହଉଛି। ତ ଚାଲନ୍ତୁ, ସିଧା ଭାଇ ଦେଖା ହେବ ୱାଟରଫଲ୍ ପାଖରେ। ତ ଏବେ ବହୁତ ଲେଟ୍ ବି ହେଇଗଲାଣି, ଘରକୁ ଯିବାର ଅଛି, ବାରମ୍ବାର କଲ୍ ଆସୁଛି। ତ ଚାଲନ୍ତୁ, ସିଧା ଭାଇ ୱାଟରଫଲ୍ ପାଖରେ ଦେଖା ହେବା। ତ ହ୍ୟାଲୋ ଗାଇସ୍, ଆମେ ଏବେ ଚାଲିଲୁ ୱାଟରଫଲ୍କୁ, ସିଧା ୱାଟରଫଲ୍ରେ ଯାଇ ଦେଖା ହେବା। ତ ଇଏ ଆମ ଟିମ୍ ସବୁ ଆସିଗଲେ, ଆଉ ଗୋଟେ ପଛରେ ରହିଯାଇଛି ଏଠି, କାଳିଆ ସାର୍ ଅଛନ୍ତି ଆମର। ତ ଆମେ ଏବେ ଚାଲ ସିଧା ୱାଟରଫଲ୍ରେ ଦେଖା ହେବା। ବହୁତ ଦିନ ପରେ ତ ଏମିତି ଜାଗା ଗୋଟେ ଆସିଥିଲୁ, ତ ବହୁତ ବି ଟେନସନ୍ ବି ଆସିଛୁ। ଲୋକେସନ୍ ମ୍ୟାପ୍ରେ ଗୋଟେ ଜାଗା ଦେଖାଉଛି, ଲୋକେସନ୍ ମ୍ୟାପ୍ରେ ଗୋଟେ ଜାଗା ଦେଖାଉଛି, କିନ୍ତୁ ଓରିଜିନାଲ୍ ଲୋକେସନ୍ ଯୋଉଟା କହିବାକୁ ଗଲେ ଏଟା ୱାଟରଫଲ୍ ଆସିଲେ ହିଁ ଲୋକେସନ୍ ଆସୁଛି। ଆମେ ମାରିଦେଲୁ ଯାଇକି ଅଶୋକ ଝର ମାରିଦେଲୁ, ସେ ଯାଇକି ସେକଡ଼େ ଆଗକୁ ପଳେଇଲୁ। ତ ପୁଣି ରିଟର୍ନ ବୁଲିକି ଆସିଲୁ। ତ ସିଧା ଚାଲନ୍ତୁ ଦେଖା ହେବ ୱାଟରଫଲ୍ ପାଖରେ। ଆବେ ସେଠୁ ପାଣି ଆଉଥିବ ତଳକୁ ବନ୍ଧ। ପୁରା ଯାଉଛୁ ଆମେ, ପାହାଡ଼ ବଣ ଭିତରେ ଦେଇକି ଯାଉଛୁ। ଦେଖିବା, ଚାଲ। କହିଲା ଏଇ ଅଶୋକ ଝର, ଏ ଉପରକୁ ଆହୁରି ବାଟ ଅଛି। ଆସ, ଯୁଆଡ଼େ ବାଟ ସିଆଡ଼େ ଯିବା ଆଉ କଣ। ନାଇଁ, ଆସ ଯିବା ଆଉ କଣ। ତମେ ବା ମିଛ କହୁଛ। ତ ଦେଖିବା କଣ କେତେ ବାଟ ଏଠି। କଣ କୁହନା? ଝରା। ବହୁତ ଲୋକ ଫେରି ଯାଉଛନ୍ତି। କମ୍ ବାଟ ନା, ଯାଇ ଦେଖା ହବ ଭାଇ। କର। ଆଚ୍ଛା, ତମେ ତ ଆଗେ ମୁଖ୍ୟ ଆଉ। ଭାଇ, କି ଭିଡ଼, ମାନେ କଣ ହଉ। ଚନ୍ଦୁ, ଆଉ ଗୋଟେ ଟୋକା ଚଢ଼ି ଯାଇଛି ଆଗକୁ, ସେ ଶୁଣୁ ନାହିଁ। ଚନ୍ଦୁରା କିଛି କହୁନାହିଁ, ଇଏ ପୁରା ଭାଇ। ଭାଇ, ଅଶୋକ ଝର ବୁଲିବାକୁ ଆସିଥିଲି, ଏଭଳି ଅଶୋକ ଝର ହେଇଥିବ ବୋଲି କେହି ଅନୁମାନ କରିନଥିଲେ। ଭାଇ, ଭାଇ, କଣ ଭାଇ, ଖାଲି ବେଙ୍ଗ ବୋବଉଛି। ଫ୍ୟାମିଲି ନେଇକି ଆସୁଛନ୍ତି, ଛୋଟ ପିଲା କିଏ ନେଇକି ଆସିଛନ୍ତି। ଭାଇ, ଖାଲି ବେଙ୍ଗ ବୋବଉଛି। ଯିବା ପାଇଁ ଭାରି ଖତରନାକ। ବହୁତ ଉପରେ ଭାଇ, କପିଳାସ ପାହାଡ଼ ଉପରେ ଚଢ଼ି ଯାଇଛି। ये चेक, ये चेक करो ବାବୁ। ହଁ। ବହୁତ ତଳେ। ରୋଡ ଦେଖୁଥିବେ ଭାଇ, ରୋଡ ମାନେ ପୁରା ୱାର୍ଲଡ ଫେମସ୍ ରୋଡ, ମାନେ କଣ କହିବି ଆଉ, ଏ ରୋଡ ଦେଖୁଥିବେ। ଏଇଠି ଭାଇ ଭିଡ଼ରେ ଠେଲା ପେଲା ହେଇକି ଆସିବେ ମଣିଷ, ବୟସ୍କ ଲୋକ ବି ଆସୁଛନ୍ତି, ବହୁତ ଫେରିକି ଯାଉଛନ୍ତି। ଏ ଜାଗା ଭାଇ, ଆଗକୁ ଯିବେ ଦେଖିବେ, ଆପଣଙ୍କୁ ରୋଡଟା ଦେଖେଇବି କୋଉ ଭଳିଆ ରୋଡ ହେଇଛି। ସୋ ହ୍ୟାଲୋ ଗାଇସ୍, ଆମେ ଏବେ ତଳକୁ ପଳେଇ ଆସିଛୁ। ତ ମା ମରୁ ଏ ଅଶୋକ ଝର ଆଉ କୁଆଡ଼େ ଗଲା? ଆମ ଟିମ୍ କୁଆଡ଼େ ପଳେଇଲେ? ଅଶୋକ ଝର ଜୀବନରେ ଆଉ ଆସିପାରିବିନି। ଅଶୋକ ଝରଟା ଭଲ ଜାଗା, ଏମିତିଆ ଡେଞ୍ଜର ପ୍ଲେସ୍ ବୋଲି ମୁଁ କଣ ଜାଣିଥିଲି? ଭାଇରେ। ଏ ଭୟଙ୍କର ଖତରା ରୋଡ ପୁରା ଏଠି। ମାନେ ଆଜି ମୋର ଶେଷ ରଜ ବି ହେଇଥାନ୍ତା ଯଦି ତଳକୁ ପଡ଼ିଥାନ୍ତି। ଶେଷ ଜାଗା ପୁରା ଖତରା ଜାଗା ପୁରା। ଚାଲନ୍ତୁ, ଫାଇନାଲି ଅଳ୍ପ ତଳକୁ ପଳେଇ ସିଧା ରୋଡ ଦେଖା ଭାଇ, ଆଉ ପେସେନ୍ସ ପାଉନି, ଭୋକ ବି ଲାଗିଲାଣି। ସେକର ସାଇଡ୍ ଦେଖନ୍ତୁ ଭାଇ ମାନେ, କେତେ ଜୋର ବର୍ଷା ନାଦିକି ଆଉଛି ପୁରା। ଆମେ ଅବିକା ଆହୁରି ଅଛି 70 କିଲୋମିଟର ଆମେ ଯିବୁ NH ଛୁଇଁବାକୁ। ଏଟା ଲୋକାଲ ରୋଡରେ ଆମେ ଯାଉଛୁ ବର୍ତ୍ତମାନ। ଦେଖନ୍ତୁ, କଳାହାଣ୍ଡି କରି ବର୍ଷା ହଉଛି। ପୁରା, ପୁରା, ପୁରା।